Hello guys, welcome to my new vlog. ତ ଆଜି ଭ୍ଲଗ୍ ହଉଛେ ଆମର୍ କଲେଜର। ତ ଆଜି ହଉଛେ ଉଦଯାପନୀ ଦିବସ, ପ୍ରବାସୀ ଭାରତୀୟ ଦିବସର ଉଦଯାପନୀ ଦିବସ। ତ ଆଜି ତମକେ ନଉଛେଁ, ଚାଲ ଆମର୍ କଲେଜକେ ଚାଲ। ଫିର୍ ଆମର୍ ଘରନୁ ପଲେଇ ଆସି ବାସୁ ବୁବାର ଘର୍ ପାଖ୍‌କେ। ତ ବାସୁ ବୁବା ହେଇଥିଲେ ନା ରେଡି, ତ ଆମେ ପଲେଇ ଆଇଲୁ ସିଧା ଆମର୍ ଗାଁର ହାଟପଦା, ଯେନ୍ଟାକି ଧୋଡ଼ିପାଣି ହାଟପଦା, ଆମର୍ ଗାଁର ବଜାର, ଶୁକ୍ରବାର ବଜାର ଇଟା। ତ ଫିର୍ ଆମେ ପଲେଇ ଆସୁ ଆମର୍ ଗଦାଧର ଷ୍ଟାଡିୟମକେ, ଯେନ୍ଟାକି ଷ୍ଟାର୍ଟ ହେବାର ଅଛି 12 ତାରିଖକେ। ତ ଦେଖିପାରୁଥିବ ସଜା ସଜା। ଫିର୍ ଆମେ ପହଞ୍ଚି ଆସୁ +3 ହଷ୍ଟେଲ ଆଡ଼େ, ଇଟା ଦେଖିପାରୁଥିବ। ହଷ୍ଟେଲ ଆଡ଼ୁ ଆସୁନ୍ ଆସୁନ୍ ଆମେ ଦେଖସୁଁ ଷ୍ଟେଜ୍ ନେ କେହି ବି ନି ଥିଅନ୍, କେଁ ଯେ କି ବେଲେ ଟାଇମ୍ ନି ହେଇଥି। ଫିର୍ ସବୁ ପିଲା ପଲେଇ ଆସନ୍, କେଁ ଯେ କି ବେଲେ ଆମର୍ ମୁଖ୍ୟ ଅତିଥି ଆସବାର୍ ଥିଲା, ତ ଆସିଗଲେ, ଇଟା ଦେଖିପାରୁଥିବ, ହେଥିର୍ ଲାଗି ସବୁ ପଲେଇ। ଫିର୍ ଆମର୍ +3 ନାନୀ ମାନେ ଯିକିନା ମୁଖ୍ୟ ଅତିଥି ମାନକେ ବନ୍ଦାପନା ଦେଇକରି ସ୍ୱାଗତ କରସନ୍। ତାପରେ +3 ନାନୀ ମାନେ ଆସିକିନା ଆମର୍ ମୁଖ୍ୟ ଅତିଥି ମାନକେ ଫୁଲ ତୋଳା ଦେଇ ସ୍ୱାଗତ ଜଣାଇଲେ। ଦେଖିପାରୁଥିବ ଇଟା। ଫିର୍ ଆମର୍ ପ୍ରିନ୍ସିପାଲ ସାର୍ ଆସିକିନା ପ୍ରବାସୀ ଭାରତୀୟ ବିଷୟରେ ଭାଷଣ ଦେସନ୍। ଭାଷଣ ଦେଇ ସାରଲା ପରେ ପଲେଇ ଆସନ୍ ଆମର୍ ଛବି ଆରି ଲଲିତା ଡ୍ୟାନ୍ସ କରବାର୍ ଲାଗି। ଲଲିତା ଆରି ଛବିର୍ ଡ୍ୟାନ୍ସ ସରୁ ସରୁ ଏଣ୍ଟ୍ରି ମାରସନ୍ ଆମର୍ ଗୁଲସନ୍। ଫିର୍ ଆମେ ଡ୍ୟାନ୍ସ ଦେଖିକରି ପଲେଇ ଆସୁଁ ଖାନା ଖାଇ, ଯେନ୍ ପାଖେ ଆମର୍ ଦଉଛନ୍ ଖାନା। ଦେଖି ପାରୁଥିବ, ମତେ ବେଶୀ ଭୋକ୍ ଲାଗୁଥିଲା ନା, ହେଥିର୍ ଲାଗି ମୁଇଁ ପଲେଇ ଆସଲି ଡ୍ୟାନ୍ସ ନାଇଁ ଦେଖି। ଫିର୍ ଚିତ ଭାଇ ସଙ୍ଗେ ପଲେଇ ଆସଲି ମୁଇଁ ଖାଇବାର୍ ଲାଗି। ଫିର୍ ମୁଇଁ ପଲେଇ ଆସି ବାସୁ ବବା ସାଙ୍ଗେ ଘରକେ।